ମତ ଦେମି, ଆଉ ତୁଇ ଜୁଗବୁ କେଁ ମୋର୍ କ୍ଷେତ୍ରେ? ତ ଆମକୁ ନେଇ କରି ବା ଆମର୍ ସୋସାଇଟିର ଲୋକଙ୍କୁ ନେଇ କରି ଅପର କାଷ୍ଟର ଲୋକର ମାଇଣ୍ଡରେ କାଣା ଅଛେ, ଆପଣମାନେ ହେନୁ ଚିନ୍ତା କର। ଯେତେବେଲେ ସେ ଲୋକଟା କହିଛେ କି ନାଇଁ, ମୁଇଁ ମଦ ତ ନି ପିଏ ଆଜ୍ଞା, ମତେ ଆପଣ ଯଦି କେତେ ମଦ ବାହାରିବ, ଯଦି ମୁଇଁ ବି ଭାଗ କର୍ମା କି ପଇସା ପତର ଦେବେ ବୋଇଲେ କହୁନ୍, ନାଇହେଲେ ତ ମୁଇଁ ନାଇଁ ଜୁଗି ପାରବି କହିଲା। ସେତେବେଲେ ସେ ଲୋକଟା ସେଟା ଚୁପ୍ କରିଦେଇଛେ। ତ ଆମକୁ ନେଇ କରି ଲୋକଙ୍କର ମାଇଣ୍ଡସେଟ୍ କେନ୍ତା ଅଛେ, ସେ ଜିନିଷକେ ପରିବର୍ତ୍ତନ କରବାଟା ବହୁତ ଜରୁରୀ ହେ। ଯେତେବେଲେ ଆମେ କାଷ୍ଟ ଡିସ୍କ୍ରିମିନେସନର କଥା ଆମେ ଯେତେବେଲେ ଉଠଉଛୁଁ ବା ଜାତିଭେଦର କଥା ଆମେ ଯେତେବେଲେ ଉଠଉଛୁଁ, ଆମେ ନିଜକେ ଚେଞ୍ଜ ଯଦି ନାଇଁ କର୍ମା, ଆମର୍ ନିଜର ବିହେଭିୟର ଯଦି ଚେଞ୍ଜ ନାଇଁ କର୍ମା, ଆମର୍ ଯଦି ଚାଲିଚଳନି ଯଦି ଚେଞ୍ଜ ନାଇଁ କର୍ମା, ଇ ସବୁ ଜିନିଷ ଲାଗି ହିଁ ରହିଥିବା। ଆଉ ଗୁଟେ ଜିନିଷ ମୁଇଁ କହବାକେ ଚାହିଁମି, ଯେତେବେଲେ ଆମର୍ ସମାଜ, ଜରୁରୀ ନାଇଁ ସେ ଯେ ଖାଲି ଅପର କାଷ୍ଟ ଆଉ ଲୋଅର କାଷ୍ଟ ଭିତରେ ହିଁ କାଷ୍ଟ ଡିସ୍କ୍ରିମିନେସନ ହଉଛେ। କାଷ୍ଟ ଡିସ୍କ୍ରିମିନେସନର ସାଙ୍ଗେ ସାଙ୍ଗେ ଆମର ଜେଣ୍ଡର ଡିସ୍କ୍ରିମିନେସନ ରହୁଛେ। ଲିଙ୍ଗଭେଦ ଭେଦଭାବ, ଆମର ପିଲା ଟୁକେଲ ଭେଦଭାବ କରୁଛନ୍। ଟୁକେଲଟେ ହେଲେ ଆମେ କମ୍ ବୟସରୁ ପାଠ ପଢ଼ାଟା ଛଡ଼େଇ କରି ତାକେ ଘର କାମ ଲଗାବାର ସାଙ୍ଗେ ପିଲାର ଲାଗି ଆମେ ପଇସା ପତର ଯୋଗାଡ଼ କରି କରି ବାହାରକେ ପଢ଼ାଉଛନ୍, ପାଠ ପଢ଼େଇ। ଇ ସବୁ ଜିନିଷ ଦେଖବାକେ ମିଲସି ବି ଆମର୍ ସୋସାଇଟିରେ। ଆରୁ ଖାସ୍ କରି ଆମର୍ ସୋସାଇଟିରେ ଲାଗ୍ସି ମତେ କି ଆମେ ହିଁ ଆମର୍ ଝିଅମାନକୁ ବାହାରକେ ଛାଡ଼ବାକେ ନି ଚାହୁଁ। ଯେନ୍ ଜିନିଷ କି ଯେତେବେଲେ ଆମେ ଜ୍ୟୋତି ବାବୁଙ୍କର କଥା କହୁଛୁଁ, ସେ ନିଜର ୱାଇକେ ଓମେନ୍ ଏଜୁକେସନ ବା ଆମର ଝିଅମାନଙ୍କର ପଢ଼ାର ଲାଗି ଯେତେବେଲେ ସେ ଫାର୍ଷ୍ଟ ଟାଇମ୍ ଯେତେବେଲେ ଝିଅଙ୍କୁ ପଢ଼ା ଯେତେବେଲେ ରେଷ୍ଟ୍ରିକ୍ସନ ଥିଲା, ସେ ନିଜର ୱାଇଫକେ ସେ ପଢ଼ବାର୍ ଦେଇଥିଲେ, ଆଉ ସେ ଝିଅମାନଙ୍କର ଲାଗି ସ୍କୁଲ ଖୋଲିଥିଲେ। ତ ଯେତେବେଲେ ଆମେ କାମ ବି କରବାର୍ ଲାଗି ବାହାରୁଛୁଁ, ଘରୁ ବାହାରି ଗଲେ ବାହାରୁଛୁଁ, ଆମେ ଚୁଜ୍ ବି କାଣା କରୁଛୁଁ, ଆମେ କାଣାକେ ସିଲେକ୍ଟ କରୁଛୁଁ ଚୁଜ୍ କାମ କରବାର୍ ଲାଗି? ଯେତେ ବି ଜାଗାରେ ଦେଖିବେ କି କାମ କରବାର୍ ଥିବା ବେଲେ ଆମେ ବୋଲେ ଆଇଦର ତ ଆପ୍ଲାଏ କର୍ମା ଝାଡୁ ପୋଛା କରବାର୍ ଲାଗି କି କିମ୍ବା କିଛି ଅଲଗା କାମ କରବାର୍ ଲାଗି। କେଭେ ଆମେ ଅଲଗା କାମର ଲାଗି କେଭେ କିଛି ଟ୍ରାଏ କରୁ। ମୁଇଁ ଯେତେ ବି ସ୍କୁଲରେ ବି ଦେଖିଛେଁ, ଆଇଦର ପିଅନ କାମରେ ଆମର୍ ଜାତିର ବା ମୋର୍ ଜାତିର ମହିଳାମାନେ ହିଁ ଦେଖା ଯାଏସନ୍। ଯେତେ ବି ଆମର୍ ବଲାଙ୍ଗୀରରେ ପ୍ରାଇଭେଟ ସ୍କୁଲ ଅଛେ, ପ୍ରାଇଭେଟ ସ୍କୁଲର ଯେତେ ବି ନର୍ସରୀ ଛୁଆମାନକେ ଯେତେବେଲେ ସମ୍ଭାଲିବାର କଥା ହେସି, ସେତେବେଲେ ଆମର୍ କାଷ୍ଟର ମା ମାନକେ ମୁଇଁ ସେନ ଦେଖବାକେ ପାଏସି। ତ କାଣା ଆମର୍ ମା ମାନକେ ଅଲଗା କାମ ନାଇଁ ମିଲେ କେଁ? ତ ଆମେ କେନ୍ ଜାଗାକେ ଯାଉଛୁଁ, ଆମେ କେନ୍ କାମ ସିଲେକ୍ଟ କରୁଛୁଁ, ଆମେ କେନ୍ ହିସାବେ ରହୁଛୁଁ, ସେଟା ଗୁଟେ କଥା ରହେବା। ତାର୍ ସାଙ୍ଗେ ବାବା ସାହେବଙ୍କର ଯେନ୍ ଅବଦାନଟା ଅଛି ମହିଳାମାନଙ୍କର ଉପରେ, ସେଟା ତ ବୋଧେ ମୁଇଁ ଆଜି ଯେନ୍ ଠିଆ ଉଠିଛେଁ, ସେଥିରୁ ଆପଣମାନେ ଅନୁମାନ କରିପାରୁଥିବେ ଯେ ମୁଇଁ ଘରୁ ବାହାରି କରି ଆସବାରଟା ବି ବାବା ସାହେବଙ୍କର ହିଁ ଅବଦାନ ବୋଲି। ଚଲେ କେ ବାବା ସାହେବଙ୍କର ଅବଦାନ ହିଁ। ସେ ମାଇଣ୍ଡସେଟ୍, ସେ ବିଚାରଧାରାର ଲୋକ ଯଦି ଜଣେ ନାଇଁ ହେବା, ତ ସେ କେତେବେଲେ ବି ସେ ଘରୁ ବାହାରିବାଟା ନା ଘରର ଲୋକ ଏଲାଉ କରବେ, ନା ସେ ନିଜେ ବି ସେ ଜାଗାକେ ଆସବାକେ ଚେଷ୍ଟା କରବା। ତା ସାଙ୍ଗେ ମୁଖ୍ୟ ଜିନିଷ ହେଲା, ଆମେ ଏ ସବୁ ଜିନିଷର ପଛେ ରହିଯାଉଛୁ କାହିଁକି? ଯେତେ ବି ସବୁ ଜିନିଷ ହଉଛେ, ଆମେ ଏ ସବୁ ଜିନିଷର ପଛେ ରହିଯାଉଛୁ କାହିଁକି? ମୁଖ୍ୟ ଜିନିଷ ତ ମୁଇଁ କହେମି ଯେ ଆମର ସବୁଥିର ମୁଖ୍ୟ ଉଦ୍ଦେଶ୍ୟ, ଆମର ରହିବାର ପଛର କାରଣ ହଉଛେ ଆମକୁ ଏଜୁକେସନନୁ ଦୂର ରଖୁଛେ ବା ଆମେ ଶିକ୍ଷା ଠିକ୍ ସେ ନାଇଁ ପାଇବାର, ଆମ ପାଖେ ଏଜୁକେସନ ନାଇଁ ପହଞ୍ଚି ପାରବାର। ତାର ପାଖେ ଆମେ ଫାଇନାନ୍ସିଆଲି ଇଣ୍ଡିପେଣ୍ଡେଣ୍ଟ ନାଇଁ ହେଇପାରବା। ତ ଯେତେବେଲେ ଆମେ ଫାଇନାନ୍ସିଆଲି ଇଣ୍ଡିପେଣ୍ଡେଣ୍ଟ ହେଇପାରବା, ଯେତେବେଲେ ଆମେ ଫାଇନାନ୍ସିଆଲ ହିସାବରେ ଯେତେବେଲେ ଆମେ ଏଜୁକେସନ ଯେତେବେଲେ ଆମେ ଠିକ୍ ସେ ନାଇଁ ପାଇପାରବା, ଆମେ ଅଲଗା ଜଣଙ୍କର କଥାରେ ଆମେ ଇଜିଲି କାଣା ହେଇଯାଉଛୁ, ମ୍ୟାନିପୁଲେଟ ହେଇଯାଉଛୁ। ତ ବାବା ସାହେବ କାଣା କହୁଥିଲେ ଯେ ମୁଇଁ ଗୁଟେ ସମାଜର ପ୍ରଗତି ମୁଇଁ ସେତେବେଲେ ଭାବସି, ଯେତେବେଲେ ମୁଇଁ ଦେଖମି, ଯେତେବେଲେ ସେହି ସମାଜର ମହିଳାମାନେ କେତେ ଅଗ୍ରଗତି କରିଛନ୍। ତ ଖାଲି ଜ୍ୟୋତିବା ବୋଲି କଲେ ସେ ଆମେ ମାନେ ବି ଇନ ଥିବା ସମସ୍ତ ମୁଇଁ ଭାଇ ଦାଦାକେ ବି କହେମି, ଇନ ଯେତେ ବି ଅଛନ୍, ଆମେ ସମସ୍ତେ ବି ଚେଷ୍ଟା କରିପାରମା ଯେ ଆମର୍ ଘର କେନ୍ତା କରି ଗୁଟେ ଗୁଟେ ଆମର୍ ଘର ଭିତରୁ ଗୁଟେ ସାବିତ୍ରୀ ବାଇ ବାହାରି ପାରବେ। ତାର୍ ସାଙ୍ଗେ ଆମର୍ ଯେନ୍ ପ୍ରାକ୍ଟିସଟା ଅଛେ, ଯେନ୍ ପେଟ୍ରିଆର୍କାଲ ସୋସାଇଟି ଅଛେ, ଯେନ୍ ଆମର୍ ପିତୃସତ୍ତା ସୋସାଇଟି ଅଛେ, ଯେନ୍ କି ଆମେ କହୁଛୁଁ କି ଫିମେଲ ଡୋମିନେଟ ରହୁଛନ୍, ମେଲ ଡୋମିନେଟ ଯେନ୍ ସୋସାଇଟି ଅଛେ, ପୁରୁଷମାନେ ମହିଳାମାନଙ୍କୁ ଦବେଇ କରି ରଖୁଛନ୍, ରଖୁଛନ୍ କି ନାଇଁ ରଖୁଛନ୍?